ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୋର୍ ଛୋଟିଆଟେ ବ୍ଲଗ୍‌କେ ଆପଣମାନକେ ସବକେ ସ୍ୱାଗତ। ତ ଏଇଟା ସକାଲୁ ସକାଲୁ ଦିଦି କାଣା କରୁଛନ୍ ଦେଖୁନ୍, ବୁଆ ଗୋ ନୁଡା ଘସୁଛନ୍ କେତେ ସୁନ୍ଦର କରି। ସେଟା ଫିର୍ ଚାଲୁନ୍ ଟିକେ ଦେଖାମି। ଆର୍ ଆମର୍ ଇ ଛତିଶଗଡ଼େ କିନି ଏନ୍ତା ନୁଡା ଘସା କେତେ ଫେମସ୍ ଏ, କେଡ଼େ ସୁନ୍ଦର ଦିଶୁଥିସି। ସାଇଡ୍ ସାଇଡ୍ ଥି ଘସି ଦେଇଥିବେ ଛୁଇ ମାଏଟ୍ ଧୋବ୍ କରି, ଆଉ ମଝି ମଝି ନୁଡା ପୁରା ସାଇଡ୍ କରି କରି ଘସି ଆନୁଥିବେ ଯେ କେଁ ସୁନ୍ଦର ଦିଶସି, ଯେନ୍ତା କି ଦିଦି ଏଇଟା ଘସୁଛନ୍। ଆଉ ଆଜକା ସକାଲେ ଏଇଟା ବନିଥିଲା ଚକେଲ, ଚକେଲ ଆଉ ଚାହା ଟିକେ ଆଉ ଚଟନି ଟିକେ ମୁଇଁ ଆନି ପକାଲି ନା ଖାଇବାର୍ ଲାଗି। ଆଉ ନାସ୍ତା ଖାଇକିରି ଆଜ୍ଞା ଦେଖୁନ୍ ଝୁଲେ ପୁରା ତୁନ୍ ଶାଗ୍ ଝୁଲା ମୁନାଥି ବୁହି ଆନଲି ନା। ଆମର୍ ଘରକେ ଆସିଛନ୍ କୁନୁଆ, ତ କିଏ ଆସିଛନ୍ ଚାଲୁନ୍ ଦେଖାମି। ଇହାଦେ ଏଇଟା ଖାଇ ପିଇକିରି 3 ବାଜିଥିଲା ଆଉ ଆସିଗଲି ନା। ଆଜକା ଆସିଛନ୍ ମୋର୍ ଦାଦା ବୋହୂ ଆସିଛନ୍ ଆଉ ମୋର୍ ଭଞ୍ଜା ମାନେ, ବେଲେ ଫୁସ୍ ମାନିକିରି ଆଏସନ୍ କିନି, ଆମର୍ ଆଡ଼େ ତ ଆଏସନ୍ ଫୁସ୍ ମାନିକିରି ନୂଆ ଖାଇକିରି। ତ ଇମାନେ ନାଇଁ ଥାଇ, ଚେନ୍ନାଇ ଯାଇଥିଲେ, 3 ତାରିଖ ଆଇବାର୍ କଥା, ଫୁସ୍ ମାନସନ୍ ଆଉ ଆର ଦିନେ ହିଁ ଆଏସନ୍ ନ। ତ ଇମାନେ ନାଇଁ ଥାଇ ବେଲେ ହେତର ଲାଗି ଇଟା ଆସିଛନ୍ ତାମାନେ ଲେଟ୍ ଥି। ବେଲେ ଇ ଭିଡିଓଟା ହଉଛେ ଫ୍ରେଣ୍ଡସ୍ ଗଲା ଶନିବାର ଦିନ। ତ ଆଜକା ମୁଇଁ ଦଉଛେଁ, କାଁ କରବେ, ଭିଡ ଭାଡ ଥି ଛୁଆ ପିଲାର ଥି ଟିକେ ଏଡିଟିଂ କରି ନାଇଁ ହୁଏ, ଭଏସ ଓଭର କରି ନାଇଁ ହୁଏ, ମୋରଟା ତ ହେନ୍ତା ହେସି, ମୁଇଁ ମୋର୍ କଥା କହୁଛେଁ। ତ ନାଇଁ କରିପାରିଥାଇ, ଆଜକା ହେତର ଲାଗି ସେ ଭିଡିଓକେ ଦଉଛେଁ। ତ ଦେଖୁନ୍ ବୁଚକା ପିଣ୍ଢା ପୁରା ସ୍କୁଟି ଥିଟା, ଦୁଇଟା ଛୁଆ ଆଉ ତାପରେ ଦୁହି ଲୋକ କରି କେତେ ବୁଚକା ପିଣ୍ଢା ବୁହି ଆନଲେ ନ ରେ ବୁଆ। ମତେ ଦେଖିକରି ଘାଏ ଘାଏ ଔଷଧ ବି ଲାଗିଗଲା ଆରୁ ମନ୍ ବି ଦୁଃଖ ଲାଗଲା। କାଁ କରମି, ମାକେ ସୋର୍ ଲାଗିଯାଏସି ସବୁ ଜିନିଷ୍ ଥି। ଇନ ରହେଲେ ରେ ଝି, ଇନ ରହେଲେ ରେ ଝି ବୋଲି କେତେ କହେ। ଇହାଦେ ଯେତେବେଲେ ମୁଇଁ ଇନ ଅଛେଁ, ମୋର୍ ମା ନାଇନ, କାଁ କର୍ମା, ହେଟା ଯେତେ ଜୁନ୍ହା ହଉଥିଲେ ହେତେ ସୋର୍ ପଡୁଥିବା। ତ ଛାଡୁନ୍, ଦେଖୁନ୍। ଆଇଲେ କି ନିନିକେ ଧରଲେ ଯେ ଟିକେ ମେତାନ୍ ଇ ଆଁ କଲା। ଆଉ ବାବୁ ମାନକେ ଦେଖୁନ୍, ଆଇଲେ କି ନିନି ନିକେ ସିଧା ପହଞ୍ଚି ଯାଇଛନ୍ ଆଉ ତାର୍ ଖେଲଣାକେ ଦେଖୁଛନ୍। ଆଉ ଏଇଟା ହେଇଗଲା ରାଏତ୍, ଆଉ ଆମେ ରାନ୍ଧିଥିଲୁ ଆଜକା ଭାତ୍‌କେ ସେନ୍ତା ସେଦିନ ଯେନ୍ ଭିଡିଓ ଥି ଦେଖାଲି ହେନ୍ତା ଭାଜି ଦେଇଥିଲି ଆଉ ଚିକେନ ରାନ୍ଧିଥିଲି। ତ ଏଇଟା ସଭେ ବସିକରି ଖାଉଛୁଁ, ଛୁଆମାନକେ ଆଘୁ ଖାଇବାର୍‌କେ ଦେଇନେଲୁ ଆର୍ ଆମେ ଏଇଟା ବଡ଼ମାନେ ସଭେ ବସିକରି ଖାଉଛୁଁ। ଦେଖୁନ୍ ତ, ଏଇଟା ମାକେ ହାଏ ଟିକେ କରିଦିଅ ବୋଲି ଆମର୍ ନନୀ କହୁଥିଲେ, ଭିଡିଓ ବନଉଥିଲେ ଯେ ମା ଏଇଟା ଟୁକୁର ଟୁକୁର ଦେଖୁଛନ୍, ଖାଇବାର୍ ବି ନାଇଁ। ଭିଡିଓ ବନଉଛ ବୁଆ, ମୁଇଁ ନାଇଁ ଖାଏଁ ବୋଇଲେ। ତ ଖାଇ ଖୁଆ ସାରଲୁ। ଆଉ ଇହାଦେ ଇଟା ଦେଖୁନ୍, ଟାଇମ୍ ହେଇଛେ 11 ବୁଆ ଗୁ। ଇହାଦେ ଦିଦି ଇଟା ବସିକରି ଧୁଇ ଦେସି, ସକାଲକେ ଭିଡ ହେଇଯାଏସି ବୋଇଲେ, ଆର୍ ଡଲେ ଖୁରିଗିନା ଧୁଇ ପକାଲେ ନ କେଡ଼େ ୱାଇନାନ୍ ଦେଖୁନ୍ ତ। ମୁଇଁ କି ନାଇଁ, ଇ ନନୀ ଛୁଆ ହେଲା ଦିନୁ ଖୁରିଗିନା ବିଲକୁଲ ନାଇଁ ଧୁଇବାର୍ ଫ୍ରେଣ୍ଡସ୍, କାଁ ସତ୍ କଥା କହେମି। ତ ଏକଲା ଧୁତଲେ ହେତର ଲାଗି ମୁଇଁ ଟିକେ ବସସି ଆଉ କଥା ଲାଗ୍ସି ଯେ, କଥା ଲାଗି ଲାଗି ଧୁଇବେ ବେଲେ ସୋର୍ ବି ନାଇଁ ମିଲେନ ବଇନି। ଧୁଇ ଲାଗମି କେଁ ଦିଦି ବଇନି ଯେ ନାଇଁ, ନାଇଁ, ତୁଇ ନାଇଁ ଧୁ, ବହୁତ ଥଣ୍ଡା ଅଛେ ବୋଇଲେ, ପାଏନ୍ କାନି ନି ହନ ଇହାଦେ କହେଲେ ବେଲେ ମୁଇଁ ହେନ ହେଟା ବସି ପଡଲି, କଥା ଲାଗି ଲାଗି ଧୁଇ ଦେରେନ୍ ଯେଠେନ୍ କେତେ ଖୁରିଗିନା ଧୁଇ ଦେଲେ ନ ଦେଖୁନ୍। ତ ଆଜିର ଇ ବ୍ଲଗ୍‌ଟା କେନ୍ତା ଲାଗଲା ଫ୍ରେଣ୍ଡସ୍, ଆପଣମାନେ କମେଣ୍ଟ କରିକିରି ବତାବେ। ଆଉ ଦାଦା ଘରେ କାଣା ଆନିଛନ୍, ଦେଖମା କାଲିର ବ୍ଲଗ୍‌ରେ। ବାଏ।